ଆଜ୍ଞା ଜୁହାର। ଆସୁନ୍, ଆଏଜ୍ ଫେର୍ କେଁ ନୂଆ ସମ୍ବଲପୁରୀ ନେଇ ଆସିଛେଁ। ଆର୍ ଇ ସମ୍ବଲପୁରୀ ଶୀର୍ଷକ ହଉଛେ ଓଢ଼ିନି। ଆପଣମାନଙ୍କୁ ପସନ୍ଦ ଲାଗ୍ବା ବୋଲି ମୋର୍ ଆଶା। ତ ଆସୁନ୍, ଶୁନୁନ୍। ଛାତିର୍ ତଲେ ଉଛଲି ପଡୁଛେ ଖୁସି, ଛାତିର୍ ତଲେ ଉଛଲି ପଡୁଛେ ଖୁସି, ଦେଖବାର୍ କେ ନୂଆ ଭୁଆସନର୍ ହସି। ଛାତିର୍ ତଲେ ଉଛଲି ପଡୁଛେ ଖୁସି, ଦେଖବାର୍ କେ ନୂଆ ଭୁଆସନର୍ ହସି। ଦେଖତି ବୋଲି ଘାଏ ତାର୍ ଚେହେରାକେ, ମନ୍ଟା ବାଇ ପିଛୁ କରିଛେ ମତେ। ଚେହେରାଥି ତାର୍ କାଏଁ ମୋହନି ଅଛେ, ଚେହେରାଥି ତାର୍ କାଏଁ ମୋହନି ଅଛେ, ଦେଖନେ ବାଲର୍ ଆଁଖି ରସି ଯାଉଛେ। ଲାଜକୁରିର୍ ମୁହୁଁର୍ ଲାଜକୁରିର୍ ହସି, ଧୋବ୍ ଖିର୍ ଖିର୍ ଚକା ମୁହୁଁଟା, ବନେ ଦିଶି ଯେନ୍ତା ସ୍ୱର୍ଗର୍ ଶଶୀ। ଲାଜକୁରି ମୁହୁଁର୍ ଲାଜକୁରି ହସି, ଧୋବ୍ ଖିର୍ ଖିର୍ ଚକା ମୁହୁଁଟା, ବନେ ଦିଶି ଯେନ୍ତା ସ୍ୱର୍ଗର୍ ଶଶୀ। ଆଁଖ୍ ଦୁଇଟା କାଏନ ଖେଲୁଛେ ଲୁକଲୁକାନି, ଆଁଖ୍ ଦୁଇଟା କାଏନ ଖେଲୁଛେ ଲୁକଲୁକାନି, ଟାଙ୍ଗି ଟାଙ୍ଗି ଦେଖୁଛେ ନୂଆ ଭୁଆସେନ୍, ଟାଙ୍ଗି ଟାଙ୍ଗି ଦେଖୁଛେ ନୂଆ ଭୁଆସେନ୍, ବୈରୀ ସାଜିଛେ ତାର୍ ଲାଲ୍ ଜର୍ ଜର୍ ଓଢ଼ିନି। ଧନ୍ୟବାଦ। ଏନ୍ତା କବିତା ଶୁନବାର୍ କେ ହେଲେ ଆଗକେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ କମେଣ୍ଟ କରୁନ୍।